ଜୟ ମା ସମଲେଇ। ଆଉ ଗୁଟେ ନୂଆ ଭିଡିଓରେ ଆପଣମାନଙ୍କୁ ସ୍ୱାଗତ। ଆଜିକା ଆମେ ବାହାରଲୁ ମାର୍ ଖାଇବାର୍ ଲାଗି। ମାର୍ ନୁହେଁ ସେ, ମାଛ୍ ଚୁରାବାର୍ ଲାଗି। ଦେଖୁଥିବେ କେନ୍ତା ଆମେ ଲୁକି ଲୁକି ଯିବାର୍ କେ ପଡୁଛେ ମାଛ୍ ଚୁରାବାର୍ ଲାଗି। ଆର୍ ଇ ବାବୁକେ ଦେଖିକିରି ଜାନି ପାରୁଥିବ ଯେ ଏ ତାର୍କେ ମାଛ୍ ଖାଇବାର୍ କେତେ ସଉକ୍ ଅଛେ। ଫାଇନାଲି ରେଙ୍ଗତେ ରେଙ୍ଗତେ ଆସିକରି ପହଞ୍ଚିଗଲୁ ଆମେ ଆମର୍ ଡେଷ୍ଟିନେସନ୍ ଉପରେ। ଆର୍ ଜାଗା ଦେଖିକି ତ ପୁରା ପାର୍କ ମେତାର୍ ଦିଖୁଛେ, ବାକି ଏନ୍କେ ଆମେ ଆସିଛୁ ମାଛ୍ ଚୁରାବାର୍ ଲାଗି। ମାଛ୍ ଚୁରାବାର୍ କାର୍ଯ୍ୟକ୍ରମ ଷ୍ଟାର୍ଟ ହେଇଯାଇଛେ। ଇ ବାବୁ ବି ଆଉ ଲେଟ୍ ନାଇଁ କରି ସେ ତାର୍ କାମ୍ ଷ୍ଟାର୍ଟ କରିଦେଲାନ। ଆର୍ ତାର୍ ମୁଲକି ଅଛି ଦେଖ। ସଭେ ସବକର୍ କାମ୍ କଲା ବେଲେ ମୁଇଁ ଯେ ମୋବାଇଲ୍ କେ ଧରିକିରି ଭିଡିଓ ବନଉଛେ। ଭିଡିଓ ବନଉ ବନଉ ଗାନା ଗୁଟେ ସୋର୍ ଆସିଗଲା। ଆରେ ନଲିଆ ତରେ ବଲିଆ ଝୁରି ଖଲବଲାଲା, ଖଲବଲାଲା। ଦେଖ ତରେ ଘାଏ ଦେଖ ତ ନନି ସଲବଲାଲା। ଇ ବାବୁ ଜନକ ମତେ କହେଲେ, "ଇ ଗାନା ବନ୍ଦ କରିଦିଅ, ଲୋକମାନେ ପଲେଇ ଆଇବେ ଗାନା ଶୁନିକରି ମାଛ୍ ନେବାର୍ ଲାଗି।" ତାରପରେ ମୁଇଁ ଫଟାଫଟ ଗାନା ବନ୍ଦ କରିଦେଲି। ଇ ବାବୁ କ୍ୟାମେରା ଦେଖିକରି ହାତ ହଲେଇ ଦେଲେ। ମହୁଲ ଝରେ, ମହୁଲ ଝରେ ରେ ବରସିଲା ପାନି, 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 ପାନି, ପାନି। ମହୁଲ ଝରେ ରେ ବରସିଲା ପାନି, ମହୁଲ ଝରେ ରେ ବରସିଲା ପାନି, ମହୁଲ ଝରେ ରେ ବରସିଲା ପାନି, ମହୁଲ ଝରେ ରେ ବରସିଲା ପାନି।